ଉପରେ ଚପଲ ଥୁଆ ହେଇଛେ ଦେଖ। ମନ୍ଦିର ଉପରେ। ହ୍ୟାଲୋ ଗାଇସ୍, ଜୟ ମା ସମଲେଇ। Most welcome to my new vlog. ତ ଫାଇନାଲି ଆମେ ଯାଉଛୁ ମାନେଶ୍ୱର ମନ୍ଦିର। ତ ଏଇଟା ଆମେ ସିନ୍ଦୁରପଙ୍କ ପାର୍ ହେଲୁନ। ଆଉ ଏଇଟା ଦେଖୁଥିବ ନୂଆ ବ୍ରିଜ୍ ଯେନ୍ଟା ବନେଇଛନ୍। ତ ଦେଖୁଥିବ କେନ୍ତା ଚିତ୍ରିଛନ୍ ଯେ। ସମ୍ବଲପୁରିଆ ଆମେ ଦେଖ କେନ୍ତା ଚିତ୍ରା ହେଇଛେ। ତ ଫାଇନାଲି ଆମେ ପହଞ୍ଚି ଗଲୁ ମାନେଶ୍ୱର। ତ ଦେଖୁଥିବ ଗାଡ଼ି ମଟର ମାନେ କେତେ ଅଛେ ଯେ, ସବୁ ମନ୍ଦିର୍ କେ ଆସିଛନ୍। ଆଉ ଦେଖ, ଏଟା ବାଇକ୍ ବାଲେ ବି ଯାଉଛନ୍, ଦୁକାନ ଦୁକାନି ମାନେ ବି କେତନିଟା ଆସିଛେ। ତ ମୋର୍ ବ୍ଲଗ୍ ରେ ଲାଗିଥ ଆଉ ଲାଷ୍ଟ ତକ୍ ଦେଖୁଥ। ତ ମନ୍ଦିର୍ କେ ଆମେ ଆସି ଆଇଲୁନ। ତ ଦେଖୁଥିବ ଲୋକମାନେ କେତେ ଆସିଛନ୍ ଯେ, ସବୁ ପୂଜା କରବାର୍ ଲାଗି। କିଏ ଆସିଛେ ବୁଲି, କିଏ ଆସିଛେ ଦେଖି। ତ ବହୁତ ଭିଡ଼ ଅଛନ୍। ତ ଭିଡ଼ ଦେଖ କେତେ ଅଛନ୍ ଯେ, ମନ୍ଦିର୍ ଭିତରେ ସବୁ ଲାଇନ୍ ଲମିଛନ୍ ପୂଜା କରବାର୍ ଲାଗି। ତ ଏଇଟା ଦେଖ ବଡ଼ ଭକ୍ତ ମାନେ ଲେଡିଜ୍ ଚପଲ ମନ୍ଦିର୍ ଉପରେ ଥୁଇ ଦେଇଛନ୍। ହେଲେ କେଡ଼େ ଭକ୍ତ ମାନେ ଭାବ। ଚପଲ ତଲେ ଥୁଇ ନାଇଁ ପାରଲେ କିଏ କିଏ ନେଇଯିବେ ବୋଲି ମନ୍ଦିର୍ ଉପରେ ଥୁଇ ଦେଇଛନ୍। ପୁରୀ ପହଞ୍ଚାବା। ହଁ, ବୁଝିଲି। ପୁରୀ ପହଞ୍ଚାବ ଯେନ୍ତା ହେଲେ ଆମକୁ। ହଁ, ନାଇଁ, କାନି କହୁଥିଲେ। ଶୁନି ପକାବେ ବୋଲେ କେ ଜାଣେ। ମାନେ ବଢ଼ିଆ ଲାଗୁଥିବା ଦୁଲି ଦୁଲବାର କେ, ଏକ ନମ୍ବର। ତ ଫାଇନାଲି ଆମେ ମାନେଶ୍ୱର ମନ୍ଦିର୍ ନୁ ଏଛେନ୍ ବାହାରମୁ, ଆଉ ମୋର୍ ବ୍ଲଗ୍ ଏତ୍କିରେ ଲାଷ୍ଟ କରୁଛେଁ। ତ ଫିର୍ ଗୁଟେ ବ୍ଲଗ୍ କେ ନେଇକରି ଆଏମା, तब तक के लिए टाटा बाय बाय, ଜୟ ମା ସମଲେଇ। ଷ୍ଟେଜ୍ ମାନେ।